ହେ ଫ୍ରେଣ୍ଡସ୍, ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ବହୁତ ହି ଭଲ୍ ଅଛୁଁ। ଆଜି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କେ ୱେଲକମ୍। ପହଲା ତ ଟିକା ଗୁଟେ ଲଗେଇ ଦେସି। ସୁନ୍ଦରୀ ଦିଶବାର ବି ଜରୁରୀ ଅଛି, ଆରୁ ଟଙ୍କିଆଟେ ଟିକା ବି ହେଇଥାଉ, ବାକି କପାଲେ ଯେତେବେଲେ ଲାଗ୍ସି, ସେବେଲେ ସମସ୍ତେ ସୁନ୍ଦରୀ ସୁନ୍ଦରୀ ଦିଶସନ୍। କି ନି କହ? ଆର୍ ଲିପଷ୍ଟିକ୍ ବହୁତ ଜରୁରୀ ଅଛି। ଓଠ ବାକି ଗୁଲାପି ଦିଶୁଥାଉ, ବାକି ଫିର୍ ବି ଲିପଷ୍ଟିକ୍ ବହୁତ ଜରୁରୀ ଅଛି। ଏ ଯେନ୍ ଆମର୍ ଥୁତନା ଟିକେ ଲାଲ୍ ଲାଲ୍ ନାଇଁ ଦିଶଲେ କିନି ଭଲ୍ ନାଇଁ ଲାଗେ। ତ ସରଲା ମୋର୍ ଫାଇନାଲି। ଆର୍ ମୁଇଁ ଆଜି ବହୁତ ଇମ୍ପୋର୍ଟାଣ୍ଟ ଜିନିଷଟେ ଆକ୍ଚୁଆଲି କହେବାର୍ ଲାଗି ଚାହୁଁଛେ କି ମୁଇଁ କିନି ମୁଦିଟେ ବନାମି, ଇ ହାତର୍ ଲାଗି ବନାମି, ଇ ହାତର୍ ଲାଗି, ମାନେ ଇ ଆংଠି ଲାଗି ବନାମି, ଗୋଲ୍ଡରଟା। ଆରୁ ଭାବବେ ଯେ ଫିର୍ ଗୋଲ୍ଡ କାହିଁରୁ ଆସଲା? ତ ଗୋଲ୍ଡ କିନି ମୁଇଁ ଘିନି କରି ରଖିଥିଲି, ଯେତେବେଲେ ମୁଇଁ ମୋର୍ ମା ଘର୍ ଯାଇଥିଲି କିନି, ଯେତେବେଲେ ରଥଯାତ୍ରା ଦେଖି ଯାଇଥିଲି ଇଥର ଯେନ୍ ମୋର୍ କଲେଜ୍ ଆଡ଼ମିସନ୍ କନି, ତ ସେତେବେଲେ ମୁଇଁ କେବେ ଗୁଟେ ଭିଡ଼ିଓରେ ବି କହିଛେଁ ଯେ ମୁଇଁ କିଛି ଗୋଲ୍ଡ ଘିନି କରି ରଖିଛେଁ ବୋଲିକରି। ତ ମତେ ବନାବାର୍ ଥିଲା ସୁନାର୍ ଚେନ୍, ତ ସୁନାର୍ ଚେନ୍ ନାଇଁ ବନା ହେ, ଇଟା ହଉଛେ ଚାର୍ନି। ତ 1.5 ଭରି ଯେତେବେଲେ ଘିନିଛେଁ ବୋଲିଥିଲି, ତ ସେ ହିସାବରେ କହୁଛେଁ। ତ ଇଟା କିନି ମୁଇଁ ସେତେବେଲେ ଘିନିକରି ଆନିଥିଲି, ପଇସା ଥିଲା ମୋର୍ ପାଖେ ସେତେବେଲକେ। ଏତେ ଟିକେ ଦେଖୁଛ କିନି, ଏତେ ଟିକେ। ଇଟା ହଉଛେ ଚାର୍ନି। ଆରୁ ଗ୍ରାମ ହିସାବରେ କହିଲେ ମୁଇଁ ନାଇଁ ଜାନେ ଗ୍ରାମ ହିସାବରେ। ଆମର୍ ଇନ କିନି 16 ଅନିକେ 1 ଭରି ହେସି, ଆର୍ 10 ଗ୍ରାମକେ ବି, 14 ଅନିକେ ବି 1 ଭରି ହେସି। ତ ଆମର୍ ଇନ 16 ଅନି ହିସାବରେ ଧରାଯାଏସି। ତ 16 ଅନିର ଚାର୍ ଭାଗ ଇଟା, ଆରୁ 16 ଭାଗର ଇଟା ଚାର୍ ଭାଗ କହ, ତ ଇଟା ଚାର୍ନି। ତ ମୁଇଁ ବୋଲଛେଁ ମୁଦିଟେ ବନେଇ ପକାମି। ଆର୍ ଦେଖ, ଏନ୍ତା ସୁନା ଯଦି ରହିଥିବା ବେଲେ କିନି, ଟିକେ ଡର୍ ଡର୍ ଲାଗୁଥିସି ମତେ, ତ ହେଥିର୍ ଲାଗି ମୁଇଁ ଇଟାକେ ମୁଦି ଗୁଟେ ବନେଇ ପକାମି। ତ ଆଜି ସିନାପାଲି ଯିବାର ଅଛି ମତେ, ଭିଡ଼ିଓରେ କଣ୍ଟିନ୍ୟୁ ରହିବେ। ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ବାକି ସକାଲେ ମୁଇଁ କାଣା ସବୁ ଭିଡ଼ିଓ ବନେଇଛେଁ, ସେଟା ବି ଚାଲୁନ୍ ଆପଣମାନଙ୍କର ସାଙ୍ଗେ ସେୟାର କରସି। ତ ଆଜି ଯିବାର ଅଛେ ସିନାପାଲି ମତେ, ତ SHG ଗ୍ରୁପ୍‌ର ଲୋନ୍ ପଇସା ଭରବାର୍ ଲାଗି, ତ ସିଆଡ଼େ ବନେଇକରି ଆସ୍ମି। ଥଣ୍ଡା ଦିନ ହେଲା ନା, ଟିକେ ଟିକେ ନିଜର ବି କେୟାର କରନ୍, ବଡି ଲୋସନ୍ ଟିକେ ଟିକେ ଲଗେଇ କରି, ନାହେଲେ ଫିର୍ ଗୋଡ଼ ହାତ ମାନେ ସବୁ ଫାଟବା। ମୁଇଁ ଭଲସେ ନାଇଁ ଲଗାଏ ବଲ ତ, ଗଲା ବର୍ଷ ଘିନିଥିଲି ହେଡ଼କିଟା ଗୁଟେ, ଆର୍ ଭେସଲିନ୍ ଗୁଟେ ଏଡ଼କି ଡବା ଗୁଟେ ଘିନିଥିଲି ଯେ ସେଟା ବି ସାଙ୍ଗେ ଅଛି। ଭଲସେ ଏନ୍ତା ୟୁଜ୍ ନାଇଁ କରେ, କାହିଁ କାହିଁ ଗଲେ ଟିକେ ୟୁଜ୍ କରସି, ନହେଲେ କିନି ଇଟା ମୁଇଁ ଟିକେ ଗବ ଘୁଷୁରିଟା। ତ ଚାଲନ୍ ଫିର୍, ଆଜି ଛୁଆମାନଙ୍କର ଇଚ୍ଛା ଅଛେ ତ ଇଟିଲି ଟିକେ ଖାଏମା ବୋଲି। ତ ଚାଲନ୍ ଆଜି ଇଟିଲି ବନାମା। ଆଜି ଫାଇନାଲି ଗୋଲ୍ଡର ଗୁଟେ ରିଙ୍ଗ ବନାମି, ଗୋଲ୍ଡର, ଗୋଲ୍ଡର। ବହୁତ ଏକ୍ସାଇଟିଂ। ବାକି ମୁଇଁ ନାଇଁ ପିନ୍ଧେ ବଲ ତ, ବାକି ବନେଇ କରି ରଖିଥିସି। ହେନ୍ତାରା ଗୁଲା ଗୁଲା ରଖିଥିବ ବୋଲେ ଟିକେ ଡର୍ କିନି। ଓଭର ଆକ୍ଟିଂର ଦୁକାନ, 50 ରୁପିଆ କାଟୋ। ସକାଲୁ ସକାଲୁ କିନି ଏହେକ୍ ରମଦି ରମଦି ଉଠବ, ଆର୍ ଉଠଲା ପରେ ଦେଖବ ଯେ ଏତ୍କି ସାରା କାମ୍, ତ କେନ୍ତା କରି ଫେର୍ ଝୁମୁରା ଲାଗ୍ବା କହ। ମୁଇଁ ଯେତେବେଲେ ଲାଇଭ୍ ଆସିଥିନି କିନି, ସେତେବେଲକେ ମତେ ମୋର୍ ଭିଉଅର୍ସ ଜଣେ ପଚାରୁଥିଲେ, "ଦିଦି, ଏତେ 5 ବଜାରୁ ଯେନ୍ ଉଠ୍ସ ଯେ ହେତେବେଲକେ ନିଦ୍ ଲାଗ୍ସି କି ନାଇଁ, ନିଶତ ଲାଗ୍ସି କି ନାଇଁ?" ବୋଲିକରି। ନିଦ୍ ଲାଗୁଥିବା ହେତେବେଲକେ କେନ୍ତା ଉଠ୍ସ ବୋଲିକରି। ତ ଯେତେବେଲେ ବାହା ହେଇଯିବ ନିକା, ସେତେବେଲକେ କିନି ସେ ନିଶତ ଝୁମୁରା, ସେ କଧର୍ ବଲବାର୍ ଜିନିଷଟା କିନି କେନ୍ ଆଡ଼େ ଭାଗି ଯିବା ଯେ କିନି ହେତେବେଲକେ ତମକୁ ଦିଶେନି ନା। ପହଲା ପହଲା ବିହା ହେଲା ବେଲକେ ତ ନେଗା ମୁଇଁ ଲେଟ୍ ପତେ ଶୁଇମି ବଲେ ମୋର୍ ଶାଶୁ ଶଶୁର୍ ଲୋକ୍ ବା କାଣା ଭାବବେ ବଲବ। ତାପରେ ଟିକେ ଯେତେବେଲେ ପୁର୍ନା ହେଇଯିବ କିନି, ସେତେବେଲକେ କିନି ଯେନ୍ ଘରର୍ ଯେନ୍ 100ଟା କବାର୍ ଥିସି, ସେ କବାର୍‌କେ ଦେଖିକରି ତମର୍ ନିଦ୍ ଅଟୋମେଟିକ୍ ଫାକି ଯିବା। ଜଲ୍ଦି ଜଲ୍ଦି ଉଠମି ବଲେ ଜଲ୍ଦି ଜଲ୍ଦି ମୁଇଁ କାମ୍ ସାରମି ବଲିକରି। ତ ସକାଲର୍ 7 ବଜାର ବସ୍‌ରେ ମତେ ଯିବାର୍ ଥିଲା ସିନାପାଲି, ଲେକିନ୍ ମୁଇଁ 7 ବଜାର ବସ୍‌ରେ ନାଇଁ ଯାଏ, ଆରୁ 11 ବଜାର ବସ୍‌ରେ ଯିମି ବଲିକରି କିନି ମୁଇଁ ସକାଲୁ ଇଟା ଖର୍ସି ବେଟି କରି ଆନିଥିନି। ମାଏଟ୍ କୁଡ଼ଲି, ମାଏଟ୍‌କେ କୁଡ଼ି କରି, କାଲି ତ ମାଏଟ୍‌ରେ ବୁତରେଇ ଦେଇଥିନି, ଆଏଜ୍ କିନି ସେ ମାଏଟ୍‌କେ ଦୁଇଟା ଗୋଡ଼ର୍ ମାଡ଼, ମାଏଟ୍‌କେ ଆର୍ ଖର୍ସିକେ ଯେନ୍ତା କେଚିଛେଁ, ତ ତାର୍ ଜୀବନ ପୁରା ବାହାରି ଗଲା, ଆରୁ ସେଟା ପୁରା ପାଏନ୍ ପାଏନ୍ ହେଇଗଲା। ତ ସେଟାକେ କିନି ଏବେକା ମୁଇଁ ଭଲସେ କରି ଖୁନ୍ଦତେ ଖୁନ୍ଦି ଦେମି, ଆର୍ ମାଡ଼ତେ ମାଡ଼ି ଦେମି ପୁରା ପେଚ୍ ପେଚା କରି। ଆର୍ ତାର୍ ପରେ କିନି ମୁଇଁ ମାଏଟ୍‌କେ ଲିପମି, ଯେନ୍ ଆଡ଼େ କାଲିର୍ ମୁଇଁ ମାଏଟ୍‌କେ ଏଇଟା କହିଛେଁ, ଯେନ୍ ସମଦମ୍ କହିଛେଁ। ତ ମୋର୍ ଭିଉଅର୍ସ ଜଣେ ମତେ କହୁଥିଲେ ଯେ ଦିଦି, କେତେ କାମ୍ କରସ ବୋଲିକରି। ତ ଇଟା ସବୁ କାମ୍ ନାଇଁ କରବ ବେଲେ କେନ୍ତା କରି ହେବା ଗୋ? କାମ୍ ତ କରବାକେ ତ ପଡ଼ସି। କାମ୍ କରବ ବେଲେ ତ ଖାଏବାକେ ମିଲବା, ଆର୍ କାମ୍ ନାଇଁ କରବ ବେଲେ କେନ୍ତା ଆର୍ ଖାଏବ? ବସିକରି ଖାଇଲେ ପରେ ନଦୀର୍ ବେଲ୍ ସରସି। ହେନ୍ତା ଆର୍ ବସିକରି ଦେବ୍ ଖାଇଲେ। ଦେଖୁଛ କିନି, ଇଛନ୍ ବେଲକେ କାମ୍ କରି ଯାଇଛନ୍। ଆର୍ ଜଣେ ମତେ ପଚରୁଥିଲେ, ଦେବ୍ ଦାଦା କାମ୍ କରି ଗଲେ ନା କେଁ ଦିଦି ବୋଲିକରି। ତ କାମ୍ ତ ଯଉଛନ୍ ନା, ଆରୁ ଯେନ୍ ଦିନ ପହଞ୍ଚିଲେ ସୋମବାର, ଦେଖ, ରବିବାର ଗାଡ଼ି ବସିଲେ ସୋମବାର ପହଞ୍ଚିଲେ, ମଙ୍ଗଳବାର ଦିନ ଠାନୁ କାମ୍ କରି ଯଉଛନ୍। ବାକି କାଏଁ କାମ୍ କରୁଛନ୍ ଯେ ମୁଇଁ ବି ଠିକ୍ ହିସାବରେ ନାଇଁ ଜାନେ, କାରଣ ମୁଇଁ ବି କଥା ନି ହେବାର୍, ତ ମୁଇଁ ଜାନ୍ମି କେନ୍ ଆଡ଼ୁ ଯେ କାଣା କାମ୍ କରୁଛନ୍ ବୋଲିକରି। ତ ପତା ନାଇଁ, ମୁଇଁ ସେ ମାସ୍ ପୁରଲେ ମତେ ଖାଲି ପଇସା ଦରକାର, ମତେ ସେ କାମ୍ କାଣା କରୁଛନ୍ ସେଟା ସାଙ୍ଗେ କିଛି ମତଲବ ନାଇଁ ନା, କାରଣ ମତେ ଗ୍ରୁପ୍ ଭରବାର ଅଛି। ଇ କେବକେ ସତେ ବିଶ୍ୱାସ କର, ବିଦ୍ୟାର ଯଦି ଯେନ୍ ଦିନ ଇ ଯେନ୍ ଗ୍ରୁପ୍ ବଲବାର୍ ଜିନିଷଟା ନିକେ ମୋର୍ କ୍ଲୋଜ୍ ହେଇଯିବା କିନି, ସେଦିନ ମୁଇଁ ଗଙ୍ଗାରେ ଯାଇକରି ସ୍ନାନ କରିକରି ଆସ୍ମି। ବୁଆ ଗୋ, ମୋର୍ ମୁଡ଼ି ଏଡ଼େ ବଡ଼ ଟେନସନ୍ଟେ ଗଲାରେ ବୋଲିକରି ଜାନିଛ, ଦିନ ରାତ ହେତି ଟେନସନ୍ରେ ମରୁଛେଁ। ତ ଏବେ ତ ମରବାର୍ ନାଇଁ ନା, ଏବେ ଜିଇଁବାର୍ ଅଛେ। କାରଣ ମୋର୍ ଛୁଆ ପିଲାର୍ ଭଲ୍ ଭବିଷ୍ୟତ ଦେଖିକରି ବୁଆ ମୁଇଁ ମରମି। ଇ ବୟସେ ଯଦି ମରମି ବୋଇଲେ ଫିର୍ ମୁଇଁ ଜନମ୍ ହେଇକରି କାଏଁ ଲାଭ୍, ହେନ୍ତା ଭାବୁଛେଁ। ତାପରେ ମାଏଟ୍କେ ଆନି ଆନି କରିକିନା ଇନ ମୁଇଁ ପାଟୁଛେଁ, ଆରୁ ସମ୍ କରିଦେମି ବୋଲେ ତ ପୁରା ଚିକନ୍ ଚିକନ୍, ପୁରା ଚିକନେଇ ଦେମି, ପୁରା ସଜବତର୍ ହେଇଯିବା। ଏବେ ମାଏଟ୍ କାମ୍ 2-3 ଦିନ ହେବା। ଯଦି ଆପଣମାନେ ଦେଖବାର୍ ଲାଗି ଇଚ୍ଛୁକ ଥିବେ ବେଲେ କିନି ସବସ୍କ୍ରାଇବ୍ ଟିକେ କରିଦେଇଥିବେ, ଯଦି ଇଚ୍ଛା ନାଇଁ ଥିବା ବେଲେ ଅନସବସ୍କ୍ରାଇବ୍ ବି କରିପାରବେ ବୋଲେ ତ ପରେ ସବସ୍କ୍ରାଇବ୍ ବି କରବେ ଆପଣମାନଙ୍କର ମନ୍ ଲାଗଲେ। ଲେକିନ୍ ଭିଡ଼ିଓ ଯଦି ଦେଖୁଛନ୍, ଜରୁର ସେ ଗୁଟେ ଲାଇକ୍ କରବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା ହେଲେ କରିଦେବେ ଯଦି ଭଲ୍ ଲାଗ୍ସି ବେଲେ। ଆର୍ ପ୍ୟାରା ସା କ୍ୟୁଟ୍ ସା ଗୁଟେ କମେଣ୍ଟ କରି କରି ଜଣାବେ ଆପଣମାନଙ୍କୁ ଆମର୍ ଭିଡ଼ିଓ ଭଲ୍ ଲାଗ୍ସି ନାଇଁ ଲାଗେ। ଆର୍ ଯଦି ବହୁତ ଖରାପ ଲାଗ୍ସି ବେଲେ ନାଇଁ କମେଣ୍ଟ କରବେ, କାରଣ ବହୁତ ଟିକେ ମତେ ବାଧି ଯିବା ହେତେ ହେଲକେ। ତ ବସ୍ ଇନ ତାପରେ ମୁଇଁ ପହଲା ତ ବନ୍ଧେଇ ଦେଲି, ଆରୁ ବନ୍ଧେଇ ବୁନ୍ଧା ଦେସି ସାଇଡ଼୍ରୁ ସାଇଜ୍ କରି ବଲ ତ। ଇଟ୍କେ କିନି ଆମର୍ ନନୀ ଘର୍ ନିକେ ନେଇକରି ରଖିଦେମି ବୋଲଛେଁ, ଆରୁ ସେ ଇଟ୍ ଗଦାରେ ବାକି ଇଟ୍କେ ଆଏଜ୍ ଦୁହୁରାମି, କାଏଲ୍ ଦୁହୁରାମି ବୋଲିକରି ମତେ ଟାଇମ୍ ନାଇଁ ହଉଛେ। ଏକ୍ଚୁଆଲି କିନି ଯେତେବେଲେ କିନି କାମ୍ ସାର୍ମି ସାର୍ମି ବୋଲୁଥିବ, କେତେବେଲେ ନାଇଁ ସରେ। ଆର୍ ମନ୍ ଇଚ୍ଛା କରତେଲ୍ ଯିବ ନିକେ କାମ୍ ସରତେଲ୍ ଯାଏସି, ବେଶୀ ଚିଆଁ ହେବି ନାଇଁ ଜାନିଛ। ତ ଏଇଟା ତାପରେ ବଣ୍ଠେଇ ଦେଲି, ବଣ୍ଠେଇ ଦେଇକରି ଏବେକା ମାଏଟ୍କେ ଲିପ୍ମି, ତାପରେ ଯାଇକରି ମୁଇଁ ଗଧା ବୁଡ଼ା କର୍ମି। ତ ଆପଣମାନକେ ସକାଲ ସକାଲ ତ ଜାନିଛନ୍, ମୁଇଁ ଗାଧି ବୁଡ଼ି କରି ଏଖା ମୁଇଁ ଭିଡ଼ିଓଟେ ଷ୍ଟାର୍ଟ କରିଲି, ଲେକିନ୍ ଯେନ୍ଟା ଆମର୍ କାମ୍ କବାର୍ ଥିଲା ସେଟା ମୁଇଁ ଟିକେ ପରେ ଦେଖଉଛେଁ। ଆପଣମାନେ ବୋର୍ ହେଇଯାଏସନ୍ କିନି, ହେଥିର୍ ଲାଗି ଟିକେ ଟିକେ ଆପଣମାନଙ୍କୁ ବି ବୋର୍ କରସି ମୁଇଁ ବି, ଆର୍ ସେ ଭିତରୁ ମୁଇଁ ବି ଜଣେ ଅଛେଁ ବୋରିଂ ଲୋକଟେ। ତ ଆମର୍ ଦେବ୍ ବାବୁର କବାର୍ କାଣା, ଆଗ କାଣା କାମ୍ କରୁଥିଲେ? ଆଗେ କିନି ସରିଆ କମ୍ପାନୀରେ କାମ୍ କରୁଥିଲେ, ଯେତେବେଲେ ମୁଇଁ ନାଇଁ ଆସ୍ତେ ବୋଲେ ତ, ସରିଆ କି ଛରିଆ କି କାଣା ଗୁଟେ ହେନ୍ତା କହେସନ୍, ତ ହେନ୍ତା ଗୁଟେ କାମ୍ କରୁଥିଲେ। ଆରୁ ଇଥର ଯାଇଛନ୍ ବେଲ୍କେ କାଣା କାମ୍ କରୁଛନ୍ ଯେ ମୁଇଁ ନାଇଁ କହିପାରେ। କନଷ୍ଟ୍ରକ୍ସନ୍ କହେସନ୍ ବାଗି ଲାଗ୍ସି, ତ ହେନ୍ତା କମ୍ପାନୀ ଗୁଟକେ ଯାଇଛନ୍। ତ ପତା ନାଇଁ ଆର୍ କାଣା କରୁଛନ୍ କାଣା ନାଇଁ। ତ ଯାହାର୍ ଯେନ୍ତା ଥିସି କିନି, ତ ଇମାନେ ଟିକେ ପଢ଼ାପୁଢ଼ି ନାଇଁ କରବାର୍, ତ ସେଥିର୍ ଲାଗି ଏଖା ଟିକେ ମୁଇଁ ଭାବସି ଯେ କାଣା କାମ୍ କରୁଥିବେ ବୋଲିକରି। ତ ଯେନ୍ ଦିନ ଜାନ୍ମି ମୁଇଁ ସେଦିନ ଜରୁର୍ ସେ କହେମି। ତ ମତେ ଯେନ୍ ଯେନ୍ ମାନେ ବି କମେଣ୍ଟ ଲେଖି ସାରିଛନ୍ ନା ବେଲେ ଟିକେ ଡିଲିଟ୍ କରିଦିଅନ୍ ସେ କମେଣ୍ଟ ମାନେ, ଯେନ୍ ମାନେ ବି ବ୍ୟାଡ୍ କମେଣ୍ଟ ଲେଖିଛନ୍ ବେଲେ ମୁଇଁ କାହାର୍ କମେଣ୍ଟରେ ମୁଇଁ ଏଛେନ୍ ଧ୍ୟାନ୍ ଦେବାର୍ ଲାଗି ନାଇଁ ଚାହବାର୍, କାରଣ ଇଟା ସେଟା ତ କରିପାରୁଛୁ ଆରୁ ଫେର୍ ତୋର୍ ବରକେ ଫେର୍ ଖେଦିଛୁ ବୋଲିକରି ନାଇଁ ଲେଖନ୍ ନାରେ ବୁଆ, ଫେର୍ ମୋର୍ ମୁଡ଼୍ ମାଡ଼୍ ଫେର୍ ଗରମ୍ ଗୁର୍ମା ହେଇଯାଏସି ବଲସି। ତ ଇନ ଇଟା ଇ ମୁଡ଼ସାନୁ ସେ ମୁଡ଼ସା ତ ଇଟା କିନି ସମଦମ୍ କରି କରି ଲିପି ଦଉଛେଁ। ଏକ୍ଚୁଆଲି କାଣା ହେସି କି ଲକେ କିନି ମାଏଟ୍ ପାଟବାର୍ ଆବଶ୍ୟକ୍ ନାଇଁ ପଡ଼ତା, ଲେକିନ୍ ସେ ଯେନ୍ ଉପରୁ ଯେନ୍ ପାଏନ୍ଟା ପଡ଼ସି କିନି, ସେ ପାଏନ୍ ଲାଗି ଏଖା ମାଏଟ୍କେ ପାଟବାକେ ପଡୁଛେ। ନାଇଁ ହେଲେ କିନି ସେ ଖପର୍ ମାନେ ଉପେ କରି ଖରାପ୍ ଦିସ୍ସି, ଭଲ୍ ବିଲକୁଲ୍ ନାଇଁ ଦିସେ। ତ ହେଥିର୍ ଲାଗି ଇଟା ମାନେ ସବୁ ପାଟବାକେ ପଡୁଛେ। ଆରୁ ଇଟା ଏଠାନେ ରନ୍ଧା ବଢ଼ା କଲେ ବି ଟିକେ ସୁନ୍ଦର୍ ଦିସ୍ବା, ହେଥିର୍ ଲାଗି ସବୁକେ ସକଲା ବଟଲା କରୁଛେଁ, ଯତନ୍ ପତନ୍ କରୁଛେଁ, ଯେନ୍ଟା କି ଭିଡ଼ିଓରେ ସୁନ୍ଦର୍ ଦିସ୍ବା ବୋଲିକରି। ସତ୍ କହେବାକେ ଗଲେ ଭିଡ଼ିଓ କରୁଛେଁ ବୋଲିକରି ଏତ୍କି ଯତନ୍ କରୁଛେଁ। ଆରୁ ଇ ସବୁ କାମ୍ ତ କରସିଁ ବି, ବାକି ହେନ୍ତା ନାଇଁ ସେ ଯେ ନାଇଁ କରତି ବଲ ତ କରତି। ଲୋକ୍ ବାକ୍ ଗୁଟେ ଆସ୍ଲେ ଗା କାଣା ଭାବବେ, ଏନ୍ତା ନାଇଁ ଭାବତି କ୍ୟାଁ କହ? ଏକ୍ଚୁଆଲି ଆମେ କିନି ଆମର୍ ମନ୍ ହିସାବରେ ଆମେ କିଛି କରୁ ନାଇଁ କରୁ, ଲେକିନ୍ ଲୋକ୍ କାଣା ଭାବବେ ଇ ଜିନିଷଟା ଆମେ ଆଘ ଭାବସୁଁ, ଏନ୍ତା ଲାଗ୍ସି। ଯିଏ ବି ଦେଖ ନି କେଁ, ଆମେ କାଣା ଖଉଛୁଁ, କାଣା ପିନ୍ଧୁଛୁଁ, କାଣା କହୁଛୁଁ, କାଣା କରୁଛୁଁ, ଇ ଜିନିଷଟାକେ ଆମେ ଆଘେ ନି ଭାବୁଁ, ଆଗେ କିନି ଆମେ ଭାବସୁଁ ଲୋକ୍ କାଣା କହେବେ। ଇ ସେ ଲୋକ୍ କିଏ ଯେ ମୁଇଁ ସେଟା ବୁଝି ନାଇଁ ପାରେ, ସେ ଲୋକ୍ କିଏ କାଣା କହେବା ଯେ? ଆମେ ଯାହା କଲେ ବି ଲୋକ୍ କହେବେ। ଆମେ ଯଦି କିନି ବେଶୀ ଟିକେ ସୁନା ରୂପା ପିନ୍ଧମୁ ବେଲେ ବି ଲୋକ୍ କହେବେ। ଯଦି ଆମକେ ଭଲ୍ ନାଇଁ ଲାଗେ ବୋଲିକରି କହେଲେ କିନି, ହେଟାର୍ ପାଖେ ଅଛେ ଯେ ହେ ପିନ୍ଧବା କେଁ ବୋଲିକରି କହେବେ। ଆମେ ଯଦି ମେହେଙ୍ଗା ଶାଢ଼ୀ ପିନ୍ଧଲେ, ହଁ, ମେହେଙ୍ଗା ମେହେଙ୍ଗା ଶାଢ଼ୀ ଘିନି ଘିନି କରି ଏଖା ସାରୁଛେ। ଆମେ ଯଦି ଭଲ୍ ଶାଢ଼ୀ ଗୁଟେ ପିନ୍ଧଲେ, ହେଟାର୍ ମୁନୁ ସେଟାକେ ଶାଢ଼ୀ ଗୁଟେ ବି ନାଇଁ ଘିନି ପାରେ, ହେଇଟା ପିନ୍ଧୁଛେ। ଆମେ ବି କହେମୁ ବଲ ତ ଲୋକ୍କେ, ହେ କି ନି? ଯଦି କିନି ଆମେ ଯଦି ଭଲ୍ ଖାଏମୁ ବେଲେ, ଖାଇ ପିଇ କରି ଖାଲି ସାରୁଛେ, ଖାଇ ଖାଇ କରି ଧୁମୁଆ ହଉଛେ। ଆର୍ ଯଦି ଆମେ କିନି କିଛି ନାଇଁ ଖାଏମୁ, ଏନ୍ତା ଭଲ୍ ଭଲ୍ ତୁନ୍ ଶାଗ୍ ନାଇଁ ଖାଏମୁ ବେଲେ, ହେତେବେଲେ କହେବେ ଯେ କିନି, ହଁ, ହେଟାକେ ମିଲବା ଯେ ହେ ଖାଏବା କେଁ, ହେଟା ତ କଞ୍ଜୁସ୍ଟା, ହେଟା ତ ଚୁଖିଟା। ଯଦି ଆମେ କାହିଁ ଗଲେ କିନି, ହଜାର ହଜାର କରି ସାରମୁ ବେଲେ କିନି, ହେତେବେଲକେ କହେବେ, ତାର୍ ମୁନୁସ୍ର ପଇସା ପତର୍ ଖାଲି ଉଡ଼ଉଛେ। ଆରୁ ଯଦି ଆମେ ନାଇଁ ସାରମୁ ବେଲେ କହେବେ ଯେ କିନି, ହେ ତ କଞ୍ଜୁସ୍, ହେ ତ ବୁଆ, ସେ ଯେନ୍ତା ତାର୍ ମୁନୁସ୍ ହେନ୍ତା ରେ, ହେ ଘରେ ତ ବୁଆ ଟଙ୍କା ଗୁଟେ ଇଆଡ଼େ ସିଆଡ଼େ ଖର୍ଚ୍ଚା ନାଇଁ କରନ୍, ଏକ୍ ଏକ୍ ପଇସା ଗନି ଗନି କରି, ଗନି ଗନି କରି, ହିସାବ୍ କରି କରି ଖର୍ଚ୍ଚା କରସନ୍। ଇ କଥା ମାନେ ମୁଇଁ ଯେନ୍ଟା କହୁଛେଁ ନା କି ଇଟା ମୁଇଁ ଶୁନିଛେଁ ତୁଇ କାନେ, ହେଥିର୍ ଲାଗି କହୁଛେଁ ବଲ ତ। ଲୋକ୍ ଏନ୍ତା କହେବାର୍ କଥା ମାନେ ସବୁ ଶୁନିଛେଁ। ଆମେ ଯାହା କଲେ ବି ଲୋକ୍ ଆମକେ କହେବେ, ହେଥିର୍ ଲାଗି କିନି ଲୋକର୍ କାମ୍ ତ କହେବାର୍ ଏ ବାଗି ଲାଗ୍ସି। ତ ଧ୍ୟାନ୍ ବେଶୀ ନାଇଁ ଦିଅନ୍, ମୁଇଁ ଯେନ୍ଟା କହୁଛେଁ ଉପରେ ବି ଧ୍ୟାନ୍ ନାଇଁ ଦିଅନ୍, ମାଇଣ୍ଡ ନାଇଁ କରବେ। ତ ଇନ ଇ ମୁଡ଼ସା ନୁ ସେ ମୁଡ଼ସା ଇଟା ମୁଇଁ ଲେପି ଦେଇଛେଁ, ଏବେକା ଲିପି ଦେଇଛେଁ। ତ ହାଲତ ହେଇଗଲା ଖରାପ୍, ଗଧା ବୁଡ଼ା କରି ଯାଏସି, ଏନ୍ତା ଲାଗୁଛେ ନା ମତେ। ତ ଇନ କିନି ମୁଇଁ ଆଲୁ ଚନା ଟିକେ ସିଝେଇ ଦଉଛେଁ, ଇଟିଲି ବନାମି କିନି, ହେଥିର୍ ଲାଗି ଆଲୁ ଚନା ଟିକେ ସିଝେଇ ଦେମି, ଆର୍ ତାପରେ ମୁଇଁ ଗାଧି ଯିମି। ତ ଗାଧି କରି ଆସ୍ବା ତକେ ଆଲୁ ଆର୍ ଚନା କରି ମସ୍ତ ପୁରା ସିଝି ଯାଇଥିବା ନା। ତ ହେଥିର୍ ଲାଗି ନୁନ୍ ଟିକେ ଦେଇକରି ମୁଇଁ ସିଝେଇ ଦଉଛେଁ। ଖୁରିଗିନା ଟିକେ ଧ୍ୟାନ୍ ନାଇଁ ଦିଅନ୍, ଖୁରିଗିନା ନାଇଁ ରଖବାର୍ ତାଲି, ଟାଇମ୍ ନାଇଁ ହେବାର୍ ମତେ କିନି, ହେଥିର୍ ଲାଗି। ତାପରେ ଗାଧି କରି ଆସ୍ନି, ଆରୁ ତାପରେ ଇନ କିନି ଗୁଟେ ଖୁରି ସେ ଉପରେ ଷ୍ଟାଣ୍ଡ ରଖିଦେଇଛେଁ, ଆରୁ ସେ ଆଡ଼କେ କିନି ଯେନ୍ ବିରି ଆର୍ ଚାଉଲ୍ ଆର୍ ମୁଙ୍ଗ୍ କରି ବାଟିଥିଲି, ସେଟାକେ ମୁଇଁ ବାହାର୍ କରିକିନା ରଖିଦେଇଥିଲି ଗାଧି ଯିବାର୍ ଆଗ୍ରୁ, ଆରୁ ସେଟାକେ ଏବେକା ବାହାର୍ କରିଛେଁ। ଯେତେ ମୁଇଁ ବନାମି ସେତେ ସେନ ନୁନ୍ ଟିକେ, ସୁଢ଼ା ଟିକେ ଦେଇକରି ଗିନାରେ ବନଉଛେଁ ବଲ ତ ଇଟିଲି। ଆରୁ ସେ ଛାଞ୍ଚ୍ ବାହାର୍ ନାଇଁ କର୍ନି ନା, ଫେର୍ ବାହାର୍ କରବ, ଫେର୍ ଧୁଇବ, ଧୁଇ କରି ଫେର୍ ରଖବ। ତ ହେତ୍କି ନାଇଁ ପାରେ, ଖୁରି ଗୁଟେ ଥି କିନି ଷ୍ଟାଣ୍ଡ ରଖିକରି ତାସ୍ନିରେ ବନେଇଦେଲେ ଏକ ନମ୍ବର୍ ହେଇଯାଏସି। ବହୁତ ସୁନ୍ଦର ବନିଥିଲା ଜିନିଷ, ମୁଇଁ ଭିଡ଼ିଓ ଲାଷ୍ଟରେ ଦେଖାମି। ଇଟା ତ ଗରମ ଥିଲା, ଅଂଶିକା ଖାଇମି, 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 ଖାଇମି କଲା ବୋଲିକରି ତାହାର୍ ଲାଗି ମୁଇଁ ଇଟା ହିଟେଇ ଦଉଛେଁ ତୁରନ୍ତ ତୁରନ୍ତ। ଟିକେ ଥଣ୍ଡା ହେଲା ପରେ କିନି ମସ୍ତ ପୁରା ହିଟସି। ତ ଇନ ତାପରେ ହିଟେଇ ଦେନି ତାହାର୍ ଲାଗି। ତ ସେଟାକେ ଖଣେ ବାଗି ଦେମି, ଆରୁ ତରକାରୀ କଲା ପରେ ଫେର୍ ଟିକେ ଖାଇବା ବଲ ତ। ଇଟା ସେ ଯେନ୍ ତାସ୍ନିରେ ଟିକେ ବାଗି ଲଟକି ଯାଇଥିଲା କିନି, ତ ମତେ ଲାଗଲା ଯେ କିନି ତେଲ୍ ଟିକେ ଦେଇଦେଲେ ଇଟା ଭଲସେ ହିଟବା ବୋଲିକରି, ଲେକିନ୍ ଇଟା ମୋର୍ ଭୁଲ୍ ଧାରଣା ଥିଲା। ତାସ୍ନିରେ ଗରମ ଗରମ ଯଦି ହିଟାବ ବେଲେ କିନି ତାସ୍ନିରେ ଲାଗି ହେଇଯିବା। ଇଟା ଅଂଶିକା ଗାଧି କରି ଆସ୍ଲା ନା, ଦେଖୁଛ କିନି କେନ୍ତା ନୁକି ନୁକି କରି ଇଆଡ଼େ ସିଆଡ଼େ ଯାଉଛି ଯେ। ତ ଇନ ତାପରେ ଆଲୁକେ ବାହାର୍ କରିଦେନି, ଆରୁ ଚନା ତରକାରୀ କରମି, ଚନା ଆଲୁ ଝୋଲ୍ କରମି, ତ ହେଥିର୍ ଲାଗି। ତ ଇନ ତାପରେ ଆଲୁକେ ହିଟେଇ ଦେସି ଝଟପଟାକ୍ ସେ। ମୁଇଁ ପୁରା ଚୁଟକିରେ କାମ୍ କରିଦେସି। ଦେଖୁଛ କେତେ ଜଲ୍ଦି ଜଲ୍ଦି କାମ୍ ହେଇଯାଏସି ମୋର୍। ପୁରା ଭିଡ଼ିଓ ଟିକେ କଟ୍ ହେଲା ମାନେ ମୋର୍ କାମ୍ ସରି ଯାଇଥିସି ନା ସିଆଡ଼େ ଏଖାବାକ୍। ତାପରେ ଇନ ଯେନ୍ ଚନାର ପାଏନ୍ ଥିଲା ସେଟାକେ ଫିକିଦେଲି, ଫିକି କରି ଇନ ତେଲ୍ ଦେଇଦେନି। ତେଲ୍ ଦେଇକରି ଇନ ମିର୍ଚା ଟିକେ ଛୋଟ୍ ଛୋଟ୍ କରି କାଟ୍ଲାଟା, ତାପରେ ଜିରା ଟିକେ ଦେଇଦେମି, ତାପରେ ଲେସିଙ୍ଗା ପତର୍ ଟିକେ ଦେଇଦେମି, ଆରୁ ପିଆଜ୍ ଦେମି ବଲ ତ ଇନ, ଯେନ୍ଟାକି ମୁଇଁ ବାଟିଛେଁ, ଅଲରେଡ଼ି ବାଟି କରି ରଖିଛେଁ। ତ ଇନ ତାପରେ ଜିରା ବି ଦେଇଦେଲି। ଆଉ ଇଟା ଭାଜି ହେଲା ପରେ କିନି ଇନ ଦେନି ବାଟ୍ଲା ପିଆଜ୍, ଆରୁ ମୁଇଁ ଆଏଜ୍ କିନି ନାଇଁ କାଟାକୁଟି କରି ସବୁ ବାଟି ଦେଇଛେଁ। ବାଟ୍ବ ବେଲେ କିନି ଝୋଲ୍ ଟିକେ ମୁଟା ଆଏସି ଆରୁ ଟିକେ ଭଲ୍ ବି ଲାଗ୍ସି, ଜାଣା ବି ଆମେ ବାଟି କରି ଦେସୁଁ ବେଲେ। ତ ଇନ ପିଆଜ୍ ସାଙ୍ଗେ କିନି ମୁଇଁ ଅଦା ଟିକେ ବି ବାଟି ଦେଇଛେଁ। ଆର୍ ସିଆଡ଼େ ଟମାଟର୍ ଗୁଟେ ବି ବାଟି ଦେଇଥିନି, ଗୁଟେ ଟମାଟର୍ ମସ୍ତ ହେଇଯିବା ବଲ ତ। ତ ଛୋଟ୍ଟା ଟମାଟର୍ ଗୁଟକେ ପାଏନ୍ ଟିକେ ଦେଇକରି ବାଟି ଦେଇଥିନି। ତାର୍ ପରେ କିନି ଇନ ଭାଜି ଭାଜି କରି ଯେତେବେଲେ ମୁଇଁ ହିଟାନି କିନି, ତ ହେତେବେଲକେ ଇଟା ଟିକେ ସିଝି ନାଇଁ ଥିଲା, ତ ଫେର୍ ଥରେ ଇଟାକେ ଡାବି କରି ରଖିଦେଲି। ଯେନ୍ତା ମୁଇଁ ହିଟାନି ଦେଖିନି କିନି ଯେ ଇଟା ସିଝି ନାଇଁ ଥିଲା ମଝିରୁ, ତ ଫେର୍ ରଖିଦେଲି ଯେନ୍ତାଟା ହେନ୍ତା କରିକିନା। ଥେଇ ଦିହରେ କଲେ କଲେ ଚାର୍ ଘାଏ ବନାମି ବୋଲିକରି। ତ କାଁ କରବ, ମୋର୍ ଗୁଟେ ଏଖା ଚୁଲ୍ହା ଅଛେ, ଆର୍ ଗୁଟେ ଚୁଲ୍ହା ତ କାମ୍ ଦିଏ ନାଇଁ, ହେଥିର୍ ଲାଗି ଗୁଟେ ଆଡ଼େ ହି ସବୁ ମତେ କରବାକେ ପଡୁଛେ। ନାଇଁହେଲେ ଦୁଇଟା ହାତେ ଦୁଇ ଆଡ଼େ କରି ପକାଲେ ନିକେ ଆରାମସେ ସରିଯାଏତା ଝଟପଟାକ୍ ସେ ପଟ୍ କରି। ତ ଇଟା ହଳଦୀ ପାଉଡର୍ ଦେଇଦେନି, ଟମାଟର୍ ଦେଇଦେନି, ତାପରେ ଇନ ନୁନ୍ ଟିକେ ବି ଦେଇଦେମି, ଆରୁ ଭଲସେ କରି ଭାଜି ହେଇଦେମି। ଭାଜି ହେଲା ପରେ କିନି, ଭାଜି ହେଇଗଲା ପରେ ଇନ ମସଲା ପାଉଡର୍ ଦେମି, ଯେନ୍ତା କି ଜିରା ଧନିଆ ପାଉଡର୍ ଟିକେ, ଆରୁ ଯେନ୍ଟାକି ଆମେ ବଜାରରୁ ଆନିଥିଲେ ଦେବ୍, ସେଟା ମିକ୍ସ ମସଲା ପାଉଡର୍ ନାଇଁ, ହେଟା ଟିକେ ଦେଇକରି ଇଟାକେ ଆଲୁ ବି ଦେମି ବଲ ତ। ଆରୁ ବେଶୀ ଟାଇମ୍ ତକ୍ ଗୁଣ୍ଡ ମସଲା କିନି ହେଥିର୍ ଲାଗି ମୁଇଁ ନାଇଁ ଭାଜେଁ। ଗୁଣ୍ଡ ମସଲା ଦେଲା ଧାପକେ କିନି ଆଲୁ ଦେଇଦେଲି, ହେଥିର୍ ଲାଗି ବେଶୀ ନାଇଁ ଭାଜେଁ। ବେଶୀ ଭାଜିଲେ କିନି ପୁଡ଼ା ପୁଡ଼ା ସ୍ମେଲ୍ ଆଏସି, ବିଲକୁଲ ଭଲ୍ ନାଇଁ ଲାଗେ, ସ୍ୱାଦ୍ ଟେଷ୍ଟ ସବ୍ ଭାଗି ଯାଏସି ହେଥିର୍ ଲାଗି। ତାପରେ ଇନ ବହୁତ ଟେଷ୍ଟି ବନିଥିଲା, ଲେକିନ୍ ଆଜି କିନି ବହୁତ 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 ଟେଷ୍ଟି ଲାଗୁଥିଲା ଜିନିଷ ଚନା ଝୋଲ୍। ତ ଇନ ତାପରେ ଦେଇଦେନି, ଆରୁ ଦେଇ ସାରଲା ପରେ ଚନାକେ ଦେଇଦେନି, ଆଲୁକେ ଦେଇଦେନି, ଆର୍ ଟିକେ ଡବକିଲା ପରେ ପାଏନ୍ ଅଟବା ଲାଗି ବି ନାଇଁ ଛାଣେ ନା ବଲ ତ ବହୁତ ଜଲ୍ଦି ଜଲ୍ଦିରେ ତରଭର ତରଭର ହଉଛେ, କାରଣ ଟାଇମ୍ ନାଇଁ ନା ମୋର୍ ପାଖେ 9 ବଜା ତକ୍। ଜଲ୍ଦି ଜଲ୍ଦି ସାରମି ବେଲେ ଯାଇକରି ହେନ୍ତା ଭାବିକରି। ତାପରେ ଧନିଆ ପତର ଦେଇଦେନି, ହେଇଗଲା ରେଡି। ଆରୁ ଇନ ତାପରେ ତରକାରୀଟା ହେଇଗଲା। ଆର୍ ସେ ଜାଡ଼ିକେ ମୁଇଁ ଫେର୍ ଇଟଲି, ଟିଟଲି ବୋଲଥିନି ନା, ଇଟଲି ବନେଇ ପକାସି ଝଟପଟ ସେ। ଆରୁ ଗୁଟେ ଅଂଶିକାର ଲାଗି ଯେନ୍ ବନେଇଥିନି, ସେଟାର୍ ଗୁଟେ ଫାଲ୍ ତ ଅଂଶିକା ଖାଇଲା, ତାପରେ ଆର୍ ଗୁଟେ ଫାଲ୍ ଯାହା ଥିଲା, ସେଟା ମୁଇଁ ଆୟୁକେ ଦେଇଦେସି। ଆରୁ ଫେର୍ ଯାହା ବନବା ସେଟା ଅଂଶିକାକେ ଆର୍ ଆୟୁକେ ଫେର୍ ଟିକେ ଟିକେ ଭାଗ୍ କରିଦେମି। ତ ଆୟୁ କିନି ଏନ୍ତା ଜିନିଷ୍ ମାନେ ଯଦି ହେଇଛେ ନାଇଁ କି ସେ ବିଚରା ପୁରା ଖୁସ୍, ତାର୍ ମୁହଁ ଦେଖିକରି ହିଁ ଜାନିଯିବ ସେ କେତେ ଖୁସ୍ ଯେ ଜାନିଛ କିନି। ସେଦିନ ସେ ଆର୍ କିଛି କମ୍ପ୍ଲେନ୍ ନାଇଁ କରେ। ତ ଇନ ଯେତେବେଲେ ମୁଇଁ ଆସିକରି ପଚରାନି, "ଆଜ୍ ଖୁସ୍ ନା ନାଇଁ ବେଟା?" ଏନି ଚେହେରା ଦେଖୁଛ କିନି, ତାର୍ ମୁହଁ ପୁରା ମସ୍ତ ବୋଲଛେ ରେ ବୁଆ, ଏନ୍ତା ଏନ୍ତା ଖାଇବାକେ ମିଲୁଥିବା ବେଲେ ତ ଏକ ନମ୍ବର ନା ନେ, ବୋଲି ହଁ, ଆର୍ ପୁରା ଟେଷ୍ଟି ବି ବନିଛେ ବୋଲସି, ଦେଖୁଛ କିନି। ଆର୍ ଛୋଟ୍ ଛୋଟ୍ ଇଡଲି ବନେଇଥିତେ ବେଲେ ଆର୍ ଭଲ୍ ଲାଗିଥିତା, ମୁଇଁ ଆର୍ ଗୁଟେ ଦିଟା ଖେଇ ଦି ପକେଇଥିତି ବୋଲଛେ। ତ ଏନ୍ତା ସବୁ ଥିଲା ଆମର୍ ଛୋଟ୍ ମୋଟ୍ କଥାବାର୍ତ୍ତା। ତ ଇନ ଦେଖୁଛ କେନ୍ତା ମାତ୍ରାରେ ଖଉଛେ ମୋର୍ ପିଲା। ତାର୍ ବାପା ଦେଖିକରି ସିଆଡ଼େ ଗୁଏଲ୍ ଦଉଥିବେ ମନେ ମନ୍ ବାଗି ଲାଗୁଛେ। ତାର୍ପରେ ଇଟା ଗୁଟେ ଇଟଲି ହେଇଥିଲା ନା, ତ ଇ ଇଟଲିକେ ସାଇଡ୍ କରିଦେନି, ଫେର୍ ଆର୍ ଗୁଟେ ଗିନାରେ ଫେର୍ ଗୁଟେ ବସେଇ ପକାନି, ଯାର୍ ଗିନାଟା ସେ ଗିନାରେ ଖାଇ ପକାବ। ତାପରେ ଇନ ଆୟୁକେ ଫେର୍ ଫାଲେ ଦେନି, ଆରୁ ଫେର୍ ଅଂଶିକାକେ ବି ଫାଲେ ଦେନି। ତ ଅଂଶିକା କହେଲା, "ଫେର୍ ଗୁଟେ ନେ ମା, ତୁଇ ମର୍ଟା ଫାଲେ ନେ," ବୋଲିକରି କେତେ ପ୍ୟାର୍ ସେ, ଉଫ୍, ତାର୍ ପ୍ୟାର୍ ଦେଖିକରି ତ ଅଧା ଭାଗ୍ ମୁଇଁ ଶୁଖିଗନି ରେ ମା। ତାର୍ପରେ କିନି ଇନ ମୁଇଁ ବି ଖାଇମି ଏବେକା। ତ ଆୟୁକେ ଆର୍ ଇଟା ଆର୍ ଘାଏ ଝୋଲ୍ ଦଉଥିନି ଜାନିଛ, ଚନା ଝୋଲ୍। ତାପରେ ମୋର୍ ବନଲା ପରେ ମୁଇଁ ବି ଖାଇମି। ଅଂଶିକା କହେଲା ଯେ ମତେ ଅଲଗା ଗିନାରେ ଫେର୍ ଦେ, ମୁଇଁ ଇ ଗିନାରେ ନାଇଁ ଖାଏଁ, ମୁଇଁ ଖାଲି ଚନା ଚନା ଖାଇମି, ତାର୍ ଗୁଟେ ଏନ୍ତା ଥିଲା। ତ ତାପରେ କିନି ଇଟା ଦେଖ, ପୁରା କେତେ ସୁନ୍ଦର, ପୁରା ଫ୍ଲଫି ଫ୍ଲଫି ବନିଛେ, କେତେ ପୁରା ସୁନ୍ଦର ଦିଶୁଥିଲା, ମତେ ଦେଖିକରି ଖାଇ ଖାଇ ଲୋଭ୍ ଲାଗୁଥିଲା। ତ ଇନ ସୁଡ଼ା ଟିକେ ଦେଇଥିନି କିନି ହେଥିର୍ ଲାଗି, ଆରୁ ମୁଙ୍ଗ୍‌ର ଟେଷ୍ଟ ଆଜି ଆସୁଥିଲା ଜାନିଛ, ବହୁତ ଭଲ୍ ଲାଗୁଥିଲା, ମୁଙ୍ଗ୍ ଇଟଲି ବାଗି ଲାଗୁଥିଲା। ମୁଙ୍ଗ୍ ବେଶୀ ଟିକେ ଦେଇଥିନି କିନି ହେଥିର୍ ଲାଗି। ତାପରେ ଇନ ଚନା ଝୋଲ୍ ଦେଇଦେନି, ଆର୍ ଗୁଟେ ଇଟଲି ହିଁ ମୋର୍ ପେଟ୍ ଭର୍ତ୍ତି ହେଇଯାଇଥିଲା ଜାନିଛ। ହାୟ ମାଗୋ, ଡେଲି ଡେଲି କିଛି ନୂଆ ଖାଇବାକେ ମିଲୁଥିଲେ ଏନ୍ତା ହି ସବୁଦିନ ଖୁସ୍ ଲାଗୁଥିସି ନା ମୋର୍ ପିଲାକେ, ନା ବେଟା? ତ ବସ୍ ସେଟା ଥିଲା କଥା। ତାର୍ ପରେ ଖାଇ ପିଇ ସାରଲା ପରେ କିନି ମୁଇଁ ଆସ୍‌ନି ନ କପଡ଼ା ଲତା ଛଡ଼ାବାର୍ ଲାଗି। ଆର୍ ଗୁଟେ ବାକେଟ୍ ପୁରା ହେଇଛେ ଆଜିକା, ତ ଗୁଟେ ବାକେଟ୍ କପଡ଼ା ଲତା କିନି ସବୁକେ ଛଡ଼ା ଛୁଡ଼ି କରମି। ତ ଛଡ଼େଇ କରି ଶୁଖେଇ କରି ତାର୍ ପରେ ଯାଇକରି ମୁଇଁ ସିନାପାଲି ଯିବାର୍ ଲାଗି ବାହାରିମି। ଇଟା ଟାଇମ୍ ହେଇଥିଲା ନା 9:30, ଆର୍ କାଚୁ କାଚୁକେ ମତେ 10:30, 10:15 ଏନ୍ତା ହେଇଯାଇଥିଲା। ସବୁ କପଡ଼ା ଲତାକେ କାଚ୍‌ଲି, ତାପରେ ଚିପ୍‌ଲି, ତାପରେ ଶୁଖାଲି, ତ ହେଥିର୍ ଲାଗି କିନି ମତେ ବହୁତ ଟିକେ ଟାଇମ୍ ହେଇଯାଏସି। ତ ଏତେ ସାରା କପଡ଼ା ତ ଗୁଟେ ଦିନେ ପିନ୍ଧୁଛନ୍ କେରେ ବୋଲି ଭାବୁଥିବ, ତ ଇଟା ଗୁଟେ ଦିନର କପଡ଼ା ଲତା ନାଇଁ ସେ, ଆରୁ ଇଟା ହଉଛେ 3 ଦିନର କପଡ଼ା ଲତା। 3 ଦିନ ତକ୍ କାଁ ହେଲା ଯେ ଫେର୍ ଛଡ଼େଇ ନାଇଁ ପାରି ବୋଲିକରି ବି କହେବେ। ତ ଗୁଟେ ଦିନ କାଣା ହେଲା କି ମତେ ଭଲ୍ ନାଇଁ ଲାଗୁଥିଲା, ତ ସେଥିର୍ ଲାଗି ମୁଇଁ ନାଇଁ ଛଡ଼ାଲି। ଆର୍ ଗୁଟେ ଦିନ କିନି ମୁଇଁ ମାଏଟ୍ ପାଟଲି, ହେଥିର୍ ଲାଗି ନାଇଁ ଛଡ଼ାଲି। ତ ଏଜ୍ ହେଥିର୍ ଲାଗି ଛଡ଼ାଲି 3 ନମ୍ବର ଦିନେ। ତ ଇନ ତାପରେ କପଡ଼ା ଲତାକେ ଆନଲି ଆର୍ ପାଏନ୍ ନିଜରୁ ଟିକେ, ତାର୍ ପରେ ଶୁଖାମି ବେନି। ଆର୍ ଇନ କା, ଇନ ସବୁ କପଡ଼ା ଲତାକେ ଏନ୍ତା ଟିକେ ଟିକେ କରି, ଟିକେ ଟିକେ କରିକିନି ସବୁ ଏନ୍ତା ରଖିଦେଲି। ରଖିଦେଲେ କିନି ଏନ୍ତା ପାଏନ୍ ନିଜରି ଯାଏସି, ମକେ ଫେର୍ ଚିପବାକେ ଟିକେ କଧର୍ ଲାଗ୍ସି କିନି। ଟିକେ କଧରେନ୍ଟା ମୁଇଁ କେତେ କଧରେନ୍ କଧରେଇ କଧରେଇ କରି କାମ୍ କରସି ଯେ ନାଇଁ କହନା। ହେତା ବେଲେ କିନି ମୁଇଁ 2-3 ଦିନ ଶୁଇଥିତି, ନାଇଁ ବି ଉଠ୍‌ତି, ହେନ୍ତା ଲାଗ୍ସି। ତାପରେ କିନି ମୁଇଁ ଶୁଖା ଶୁଖି କରମି ଆରୁ ମୁଇଁ ବାହାରିମି ବଲ ତ ଯିବାର୍ ଲାଗି। ଚାଲଲି ମୁଇଁ ପିଲାମାନଙ୍କର ବନେ କାହିଁ ଗୋଟେ ବାହାରିଲେ କିନି ଖୁସ୍ କରି ବାହାରିସନ୍, ଖୁସ୍ ଖୁସ୍ ପଲେଇ ଯାସନ୍। ଆମେ ଯିବୁ ଆଗ ଘରର 100ଟା କବାର ସାରିକରି ଯିବାକେ ପଡ଼୍ସି। ଲାଷ୍ଟ ମୋମେଣ୍ଟ ତକ୍ ବି ମୋର୍ କବାର ନାଇଁ ସରିଥାଇ ଜାନିଛ। ଏବେ ଜଷ୍ଟ କପଡ଼ା ଶୁଖେଇ କରି ଆସ୍‌ଛେଁ। ଫେର୍ ଯାଇକରି ଆସ୍‌ଲା ପରେ ଫେର୍ ଲାଗମି ମୋର୍ କବାରରେ ମୁଇଁ। ଘରର କବାର ଆମେ ପୁରା ମକର ବସିଛୁଁ। ବାହାରି ଗଲି ମୁଇଁ ଆରୁ ଯିବାର୍ ଲାଗି। ଆରୁ କାଣା କହେମି, କେତେ ମୁସ୍କିଲ୍ ସେ ବସ୍‌କେ ଫେର୍ ଅମରାବାକେ ପଡ଼୍ସି ଯେ କହନି ନା, ଯାଇକରି ସେନ 10-20 ମିନିଟ୍ ଜଗବାକେ ପଡ଼୍ସି। ଆସ୍‌ଲା ପରେ ମୋର୍ ସୁନାର ମୁଦିକେ କିନି, ଯେନ୍ ସୁନାକେ ମୁଦି ବନାବାର୍ ଲାଗି ଦେଇଦେଲି। ତାପରେ ଇନ ସାମାନ ପତର ଘିନଲି। ସାମାନ ପତର ଘିନି କରି ମସ୍ତ ଉପରେ ପଙ୍ଖା ଚାଲୁଥିଲା, ତ ବସ୍ ଷ୍ଟପ୍‌ରେ ମୁଇଁ ଜଗିଥିଲି। ତ ହେନ କିନି ରାମଗଡ଼ ଗଣ୍ଡାବାହିଲି ବୋଲି ଲେଖା ହେଇଛେ। ତ ଇ ଯେନ୍ ପାହାଡ଼ ଦିଶଛେ କିନି, ମୁଇଁ ଶୁନବାର୍ ଲାଗି ଯାହା ପାଇଛେଁ ଯେ ଇ ପାହାଡ଼ ଉପରେ କିନି ଏନ୍ତା ରାମ ମନ୍ଦିର ଏନ୍ତା ଟାଇପ୍‌ର ବନୁଛେ ବୋଲି କରି, ତ ଏଟା ଦେଖୁଥିଲି। ଫ୍ରେଣ୍ଡସ୍, ମୁଦି ତ ବନାବାର୍ ଲାଗି ମୁଇଁ ଦେଇ ଦେଇଛେଁ। କେନ୍ତା ବହୁତ କ୍ୟୁଟ୍‌ଟା ଗୁଟେ ବୋଲା ତ, କେନ୍ତା ଡିଜାଇନ୍ ଅଛି ସେଟା ତ 4-5 ଦିନ ପରେ ଯାଇକରି ମୁଇଁ ଯେତେବେଲେ ଆନି ଆସ୍‌ମି, ସେତେବେଲକେ ଯାଇକରି ମୁଇଁ ଆପଣମାନଙ୍କୁ ଦେଖାମି ସମସ୍ତଙ୍କେ। ଆରୁ ଏବେ ତର ଲାଗି ଏନ୍ତା ନର୍ମାଲଟା ଗୁଟେ ବନାମି ବୋଲି ଭାବିଥିନି, ଲେକିନ୍ ଇନକେ ଆସ୍ଲା ପରେ କିନି ମନ୍ ଚେଞ୍ଜ ହେଇଗଲା। ଇନ ଯେନ୍ତା ମୁଇଁ ପିନ୍ଧିଛେ ଦୁପାଟ୍ଟା ନାଇଁ କେଁ, ଏନ୍ତାଟା ଗୁଟେ ବନାମି ବୋଲିଥିନି, ଲେକିନ୍ ଏନ୍ତାଟା ନାଇଁ ବନା ହେ। ବହୁତ ସୁନ୍ଦରୀଟା ଗୁଟେ ବନେଇଛେଁ। ତ ଡିଜାଇନ୍ ବାକି ମୁଇଁ ଫଟୋ ଘିଚି କରି ନାଇଁ ଆନଲି, ତ ହେଥିର୍ ଲାଗି ନାଇଁ ଦେଖେଇ ପାରବାର୍, ଲେକିନ୍ ବହୁତ ସୁନ୍ଦରଟା ଗୁଟେ ବନେଇ କରିଛେଁ। ଆରୁ ଦେଖୁ ଫେର୍ କାଣା ହଉଛେ। ଆରୁ ମୁଇଁ ତ ମାନେ କାଣା କହେମି, ବହୁତ ଟାୟାର୍ଡ ଲାଗ୍ଲା ନା ମତେ। ଇନ ବସ୍‌କେ ଜଗିଛେଁ ଆରୁ ଦେଖୁଁ କେତେବେଲକେ ବସ୍ ଆସ୍ବା ଯେ। ଭିଡ଼ିଓଟାକେ ଇନ ସାୟଦ୍ ଏଣ୍ଡ କରମି, ଦେଖା କରମି ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଫାଇନାଲି ଗୋଲ୍ଡର ଗୁଟେ ମୁଦି ବି ହେଇଯିବା ମୋର୍ ପାଖେ। ଆର୍ ଚେନ୍ କିନି ଟିକେ ଲେଟ୍‌ରେ ବନାମି, ଚେନ୍ ବନାବାର୍ ଲାଗି ଟାଇମ୍ ଲାଗ୍ବା ଡିସେମ୍ବର ପତେ। ଯେନ୍ଟା ଅଛେ ସେଟା ଟିକେ ଖୁସ୍ ରହବାର୍ କଥା ନି କେଁ। ତ ଦେଇ ଦେଇଛେଁ, କାଣା ହଉଛେ କାଣା ନାଇଁ ଦେଖମା, କେନ୍ତା ବନୁଛେ ଦେଖମା। ମୁଇଁ ତ ବସ୍ ଷ୍ଟପ୍‌ରେ ଅଛେଁ। ଆଉ କାଣା କହେମି, କିଛି ନାଇଁ ନା, ବସ୍ ଏତ୍କି। ଭାଇ, ଭାଇ ବି ନି, ବାଏ, ବାଏ, ବାଏ।